ଇ ପର୍ସ ତମର ଛୁଆର ହାତେ ଦେଖୁ ଦେଖୁ ଲୋକ୍ ପଚରାବେ, କେନୁ ଆନଲୁ, କାଣା ଆନଲୁ, କେନ୍ତା ଆନଲୁ ବୋଲି। ହେଲେ ଆମନ ଆସିଛି ଯେ ଦେଖୁଥିବ କେତେ ବଢିଆ ବଢିଆ କ୍ୟୁଟ ପର୍ସ ମାନେ, ଛୋଟ ଛୋଟ ଛୁଆ ମାନଙ୍କର ଲାଗି ଏକଦମ ବ୍ୟୁଟିଫୁଲ ବ୍ୟୁଟିଫୁଲ ପର୍ସ ମାନେ, ଯେନେ ଗିଫ୍ଟ ଫିଫ୍ଟ ଦେବା ଲାଗି ବି ବଢିଆ ରହବା। ଭିତରେ ଦୁଇଟା ସ୍ଲଟ ଦେବା, ଆରାମ ସେ ଗିଫ୍ଟ ଦବ, ବଢିଆ ଦେଖାଯିବା। ଛୁଆ ମାନକେ ଦବ ବୋଲେ ଖୁଶ ହେଇଯିବେ ପୁରା। କଲର ମାନେ ଦେଖି ପାରୁଥିବ, କେତେ ବ୍ୟୁଟିଫୁଲ ବ୍ୟୁଟିଫୁଲ କଲର ଆଇଛେ, କେତେ ବ୍ୟୁଟିଫୁଲ ଡିଜାଇନ ମାନେ ଆଇଛେ। ଏଇଟା ଛୋଟ ରୁ ବଡ ସମସ୍ତେ ଧରି ପାରବେ, ଛୁଆ ଲୋକ ବି ଧରି ପାରବେ, ବଡ ଲୋକ ବି ଧରି ପାରବେ। ତାର ସାଇଜ ବି ଦେଖ କେନ୍ତା ଉଷାର ଅଛେ, ଜିନିଷ ବି ବହୁତ ବ୍ୟୁଟିଫୁଲ ଲାଗବା। ଆଉ ଫେନ୍ସିରେ ଆସିଯାଇଛେ ଏଇଟା ଗୋଟେ ବଢିଆ ଡିଜାଇନ, ଯେନ୍ଟା କି ଛୁଆ ନୁ ବଡ ସମସ୍ତେ ୟୁଜ କରି ପାରବେ। କେତେ ବ୍ୟୁଟିଫୁଲ ଡିଜାଇନ ଅଛେ, କଟିଂ ଅଛେ, ଆଉ ସେନେ ଭିତରେ ଦୁଇଟା ସ୍ଲଟ ଦେଇଛେ। କପଡ଼ା ବି ଏକଦମ ବଢିଆ ମଜବୁତ କ୍ୱାଲିଟିର, ଚେନ୍ ଗୁଟେ ବି ଦେଇଛେ। ତ ଏଇଟା ଦେଖୁନ୍, ଇନେ ଫେର୍ ଆପଣଙ୍କର ଏଇଟା ବି ଦେଇଛେ, ଯେନ୍ଟା କି ଆପଣ ସ୍ଲିଙ୍ଗ ହିସାବରେ ବି ୟୁଜ କରି ପାରବେ, ଛୋଟ ବଡ କରି ପାରବେ ଚେନ୍ କେ। ଦେଖି ପାରୁଥିବେ, ଆପଣକେ ସ୍ଲିଙ୍ଗ ହିସାବରେ ଧରବାର ଅଛି, ଆପଣ ଆରାମ ସେ ଟାଙ୍ଗି ପାରବେ, ହ୍ୟାଣ୍ଡ ପର୍ସ ହିସାବରେ ଧରବାର ଅଛି, ଆରାମ ସେ ଧରି ପାରବେ। ଆପଣକେ ବି ଦରକାର ଏଇ ଟାଇପର ବ୍ୟୁଟିଫୁଲ ପର୍ସ, କ୍ଲଚ୍ ୟା ଫିର ଆଉ କିଛି ଆଇଟମ ବେଗ ଉପରେ, ଆପଣ ଭିଜିଟ କରୁନ୍ ପାୟଲ ଫେନ୍ସି କେ, ଯେନ୍ଟା କି ବସ ଷ୍ଟାଣ୍ଡ ସାମନାରେ ଅଛେ। ଆମର ପେଜ ଜରୁର ଫଲୋ କରିନା ଆସୁନ୍, ଏକ୍ସଟ୍ରା ଡିସକାଉଣ୍ଟ, ଏକ୍ସଟ୍ରା ଗିଫ୍ଟ ପାଇବେ। ବସ୍।